ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ସହିଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିଣ ଗୃହ ଦ୍ୱାର। ହେ ଦେଖିଣ ଯଶୋଦା ସୁତ, ହରି ହେମନ୍ତ ସମୟ ଦୂତୀକୁ ବାଟିଲା ଦୂତିକାକୁ, ଦୂତିକାକୁ। ଏ ଦେଖି ଆନନ୍ଦ ନନ୍ଦ କୁମର ଦୂତିକାକୁ। ମାମୁଁ ଗୋ, ଇ ପିଲା ଡାକୁଥିଲେ। ଏଇ ବାବୁ ଡାକୁଥିଲେ। ସତେ କାଏଁ? ହଏ। ଯେ ନା ଗୋ ବାବୁ। ଯେ ନା ଗୋ ଦୂତୀ। ହଏ ଗୋ, ମୁଇଁ ଉଲଗିଟେ ହେଉଛେଁ ଗୋ। ଭଲେ ଥ, ଭଲେ ଥ। ଭଲେ ଥ, ତଲେ ଥ, ନୂଆ ମନ। ଭଲେ ଥ ଗୋ ଦୂତୀ। ହଏ ଗୋ। ଯେ ବାବୁ ଗୋ। ଯେ ଦୂତୀ ଗୋ। ଓ କଲି ଗୋ। କହ ଗୋ। ଏତେ ରାତରେ ମତେ କାଣା କାମ ପଇଲା ଯେ ଡାକଲ ଗୋ ବାବୁ? ଯେ ଆମର ବଡ଼ଟେ କାମ ଥିଲା, ହେଥିର୍ ଲାଗି ଡାକନି। ବୁଆ, କେଡ଼େଟେ, ଏଡ଼କିଟେ? ହଏ ଗୋ, ଆହାରି ବଡ଼। ହଏ। ସତେ କାଏଁ? ସତେ। ମାମୁଁ। ଓ! କାଣା ସେ କାମ ଗୋ? କାମ ବୋଇଲେ କାଣା ଗୋ, ଗାଁ ଲୋକ ହେଲା ଗୋ ଖୋଲା। ବାବୁ। ଦୂତୀ। କାଣା ସେ କାମ ମତେ କହେଲେ ସିନା ଜାନବି ଗୋ ପିଲା। ହେନ୍ତା କାଏଁ? ହଏ ଗୋ। ମୁଇଁ ବଡ଼ ଅସୁବିଧା ଥି ପଡ଼ି ଯାଇଛେଁ। କାଇଁ ଅସୁବିଧାରେ ଗୋ ବାବୁ? ସେ ଅସୁବିଧାରୁ ପାର କରବ ବୋଲି ମୁଇଁ ତମକେ ଡାକିଛେଁ ଗୋ ମୋର୍ ଧନ। ସତେ କାଏଁ? ହଏ। କାଣା ସେ ଅସୁବିଧା ଗୋ ବାବୁ? କହିଦେମି? ହଏ ଗୋ। ହେନ୍ତା କେଁ? ହଏ। ମାମୁଁ। ଓ। ନେଇ କହିଲେ ଆମେ କେନ୍ତା ଜାନମା? ଖୁଲି ଖୁଲା କି କହିଦେ। ଖୁଲି ଖୁଲା କରି କହିଦିଅ। ସବୁ ଖୁଲିକି କହି ଦଉଛେଁ ଗୋ ଧନ। ହଏ ଗୋ। କହିଦେମା ପିଲା। କହିଦେ। ହେ ଶୁନ୍ ଶୁନ୍ ଦୂତୀ ସଖୀ, କି ମନ୍ ଯାହା ଲାଗୁଛେ। ହଁ, ହଁ। ହେ ମନର୍ କଥା ଖୁଲି କରି, ହେ ତତେ କହି ଦେଉଛେଁ। ସତେ କାଏଁ? ସତେ ଗୋ ମୋର୍ ଧନ। ହେ ମାଇ ମାଇ ବଲି ଗୋ, ହି କଲଜାଟା ମୋର୍ ଛିଡ଼ି ଯାଉଛେ। ମାମୁଁ, ସାଡ଼େ ଛିଡ଼ି ଗଲାନ, ତମେ ପାଖେ ଅଛ ଆର୍ ମନା ନାଇଁ କରତ। ଯଦି ଛିଡ଼ି ଗଲା, କୁକୁର କଲଜା ଲଗାବ ପଛେ। ସତେ କାଁ? ଦୂତୀ ଗୋ। ଓ କଲି ଗୋ ବାବୁ। ହେ ଶୁନ୍ ଶୁନ୍ ଦୂତୀ ସଖୀ, ମନ୍ ଯାହା ଲାଗୁଛେ। ହେ ମନର୍ କଥା ଖୁଲି କରି ତତେ କହି ଦେଉଛେଁ। ହେ ମାଇ ମାଇ ବଲି ଗୋ, କଲଜାଟା ମୋର୍ ଛିଡ଼ି ଯାଉଛେ। ମାଇ ମାଇ ବଲି ଗୋ, ଦିଲଟା ମୋର୍ ତଡ଼ପି ଯାଉଛେ। ବାବୁ ଗୋ। ହଏ କି ଦୂତୀ ସଜନୀ? ଓ କଲି ଗୋ। ହେତକି କି ଆର୍ କାଣା କାଣା ହଉଛେ ଗୋ ବୁଆ? କାଁ ହେଇଛେ ଜାନିଛ ଫେନ୍? କାଣା ଗୋ? ଆଗୋ ଦୂତୀ। ଓ କଲି ଗୋ। କହେମି? କୁହ ଗୋ ବାବୁ। ହେ ମାଇ ମୋର୍ ଗୁଟା ଦର୍ପଣ ଗୋ ଦୂତୀ, ତାହାକେ ଦେଖେ ସପନ। ସପନରେ ଆସି ମାଇ ଗୋ ଦୂତୀ କରୁଥିଲା ଆଲିଙ୍ଗନ। ମାଇ ମୋର୍ ଗୁଟା ଦର୍ପଣ ଗୋ ଦୂତୀ, ତାହାକେ ଦେଖେ ସପନ। ସପନରେ ଆସି ମାଇ ଗୋ ଦୂତୀ କରୁଥିଲା ଆଲିଙ୍ଗନ। ସପନଟା ମୋର୍ ଭାଙ୍ଗିଲା ବେଲୁ, ସପନଟା ମୋର୍ ଭାଙ୍ଗିଲା ବେଲୁ, ଗୁଲା ଘାଟି ହେଉଛେ। ହେ ମାଇ ମାଇ ବଲି ଗୋ, ଦିଲଟା ମୋର୍ ତଡ଼ପି ଯାଉଛେ। ହେ ରାଧା ରାଧା ବଲି ଗୋ, କଲଜାଟା ମୋର୍ ଛିଡ଼ି ଯାଉଛେ। ଇମାନେ ଶୁଇଲା ବେଲକେ ସପନଟା କାଁ ହେଲା, ଭାଙ୍ଗି ଗଲା ଜାନଛ? କାଁ ହେଇଛେ? ଇମାନେ ଶୁଇଲା ବେଲକେ ମହାପ୍ରଭୁକେ ନାଇଁ ଡାକି ଗୋ। ହଏ। ଜାଗୋ ଦିଦି। ଓ କଲି ଗୋ ବାବୁ। ହେତିର୍ ଲାଗି ତ ମୁଇଁ ଇଛିନା ତମକେ ଡାକିଛେଁ। ସତେ? ହଏ, ଫେନ୍ କାଁ ହେଇଛେ ଜାନିଛ? କାଣା ହେଇଛେ ଗୋ? ହେ ମାଇ ମୋର୍ ଚମ୍ପା କଡ଼ି ଗୋ, ଦୁତି ମୋର୍ ସାଙ୍ଗେ ହେତା ସେ ଯୁଡ଼ି। କେନ୍ ପିନ୍ଧାନି ତିଆରି ଗୋ, ଦୁତି ଦଇବ ଦେଇଛେ ଗଢ଼ି। ମାଇ ମୋର୍ ଚମ୍ପା କଡ଼ି ଗୋ, ଦୁତି ମୋର୍ ସାଙ୍ଗେ ହେତା ସେ ଯୁଡ଼ି। କେନ୍ ପିନ୍ଧାନି ତିଆରି ଗୋ, ଦୁତି ଦଇବ ଦେଇଛେ ଗଢ଼ି। ସଖା, ଆଗୋ ଦୁତି। ବାବୁ ଗୋ। ମାଇ ମୋର୍ କେନ୍ତା ଦିଶସି ଜାନିଛ? କେନ୍ତା ଗୋ? ପୁରା ଚମ୍ପା ଫୁଲ୍ ଦେଖିଛ ଯେନ୍ତା ଦିଶସି। ଆର୍ ମୁଇଁ କାଁ ମନ୍ଦାର ଫୁଲ୍ ଲେଖା ଦିଶୁଛେଁ? ଯେ ଆଗୋ ଦୁତି। ହଏ ଗୋ। ତୁମେ ତ ସେ ମୋର୍ ମାଇ ରେଡି ନେ ବି ସରି ନାଇଁ ଗୋ। ମାମୁଁ, ମରିଯିବି ଗୋ। ଏ ମା, କିଛି ନାଇଁ ହୋ, କି ଦମ୍ ଧର। କାଣା ବୋଇଲେ ବୁଝଲ ବାଲ? ହାଁ? ରେଡି ବୋଇଲେ ଗୋ। ଏଟା ରେଡି ନେ ବି ସରି ନାଇଁ ହୋ। ହଏ ତ, ଓ ବାବୁ। ଆଗୋ ଦୁତି। ମୁଇଁ ସୁନ୍ଦର ନାଇଁ ଦିଶବାର୍? ଦିଶୁଛ ଯେ ମୋର୍ ମାଇ ନୁ କମ୍। ସତେ କାଏଁ? ସତେ। ଆର୍ କାଣା କାଣା ତମର୍ ମାଇ ଦିଶୁଛେ କୁହ ତ ଟିକେ ଦେଖମା। ହେ ମାଇ ମୋର୍ ଚମ୍ପା କଡ଼ି ଗୋ, ଦୁତି ମୋର୍ ସାଙ୍ଗେ ହେତା ସେ ଯୁଡ଼ି। କେନ୍ ପିନ୍ଧାନି ତିଆରି ଗୋ, ଦୁତି ଦଇବ ଦେଇଛେ ଗଢ଼ି। ବିହାରୀ ପିଲା ବୋଲୁଛେ ଦୁତି ଗୋ। ଏ ଗୋ। ବିହାରୀ ପିଲା ବୋଲୁଛେ, ତାର୍ ବିନେ ଆରୁ ନାଇଁ ବଞ୍ଚେ। ଏ ମାଇ ମାଇ ବୋଲି ଗୋ, କଲଜାଟା ମୋର୍ ଛିଡ଼ି ଯାଉଛେ। ଏ ରାଧା ରାଧା ବୋଲି ଗୋ, ଦିଲଟା ମୋର୍ ତଡ଼ପି ଯାଉଛେ। ହଏ କି ଦୁତି ସଜନୀ? ହଏ କି ବାବୁ? ହେ ମୋର୍ ରାଧା ମାଇ, ମୋର୍ ରସାଲି ରେ ତି ମୋର୍ ରସବତୀକେ ଆନି ଦେବ ବୋଲି ମୁଇଁ ତମକେ ଡାକିଛେଁ ଗୋ ମୋର୍ ଧନ। ଛି, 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 ମାମୁଁ। ଓ! ମାଇ ବୋଲସନ୍ ଆର୍ କେନ୍ତା ଅନେଇ କରସନ୍ ଗୋ ଏମାନେ। ଏ ମାଇ, ତମର ଆଡ଼େ ଚଲୁଛେ। ତମେ ପାପିଆଟା ଗୋ। ତମେ ବୋଲେ ସାଧୁଟା କାଁ ଗୋ? ତମେ ନିର୍ଲଜ୍ଜିଆଟା ଗୋ। କିଏ କହେଲା? କେନ ଦେଖିଥିଲ? ମୁଇଁ ଗୋ। କେନ ଦେଖିଥିଲ? ତମେ ମାଇ ବୋଲୁଛ ଆର୍ ତାକର୍ ପ୍ରେମରେ କେନ୍ତା ମରୁଛ ଗୋ? ଯେ ସଖା, ଆଜିକାଲି ସବୁ ଚଲୁଛେ, ବୁଝେଇ ଦେ ଟିକେ ଏଇ ଫୁଲକି ଦୁତିକେ। ଆମର୍ ଆଡ଼େ ନାଇଁ ଚଲସି ଗୋ ବାବୁ। ଆମର୍ ଆଡ଼େ ଚଲସି ଗୋ। ଆମର୍ ଆଡ଼େ ନାଇଁ ଚଲେ। ଆମର୍ ଆଡ଼େ ଚଲସି, ତମକୁ ତ ଯିବ ବୋଲବି ଯିବ। ସତେ? ହଏ। ମାମୁଁ। ନାଇଁ ଗଲେ କାଣା କରବେ? ନାଇଁ ଗଲେ କାଣା କାଣା କରବ ଭାଲ୍? ନାଇଁ କିଛି କରୁଁ ଯେ ଯ ଗୋ ଧନ। ସତେ କାଏଁ? ସତେ। ବାବୁ ଗୋ। ଦୁତି ଗୋ। ମୁଇଁ ହେନ୍ତା ହେଲେ କଥାଟେ ପଚାରମି ବାବୁ। ଯେ ତୁମେ ମତେ ଡାଉଟ୍ କରୁଛ? ହଏ ଗୋ। ଫେନ୍ ମତେ? ସତେ। କାଁ ହେଲା ଯେ? କହେମି? କୁହ। ମାମୁଁ ଗୋ, ପଚାରମା, ଆମର୍ ଆଡ଼େ ତ ନାଇଁ ଚଲେ, ଆମର୍ ଗାଁ ପାଖଟା ନାଇଁ ମାମୁଁ। ପଚାରମା। ପଚରେଇ ଦିଅ। କଳା କାହ୍ନୁ ନୀଲ ମାଧଇ ବା, କଳା କାହ୍ନୁ ନୀଲ ମାଧଇ। ହଏ। ମୁଇଁ ତ କଥାଟେ କହେମି ଦେବ ବୁଝେଇ ଗୋ, କଳା କାହ୍ନୁ ନୀଲ ମାଧଇ। ଗୁଟେ ନାଇଁ, ଯାହା ଜାନିଛ ପଚରେଇ ଦିଅ। ସତେ? ସତେ ଗୋ। ମାମୁଁ, ପଚାରଲି ତାହେଲେ। ସତେ, ରାଧାକେ ତ କହେସ ମାଇ, ମାଇ ସାଙ୍ଗେ ପିରତି କାହିଁ ଗୋ, ମାଇ ସାଙ୍ଗେ ପିରତି କାହିଁ? ରାଧାକେ ତ କହେସ ମାଇ, ମାଇ ସାଙ୍ଗେ ପିରତି କାହିଁ ବା, ମାଇ ସାଙ୍ଗେ ପିରତି କାହିଁ? ମାମୁଁ ଗୋ, ଆର୍ ଆମର୍ ମାନକର୍ ଭାଲା ବୁଦ୍ଧି ନାଇଁ ହେଲା। ନାଇଁ ଗୋ ମାମୁଁ, ଆମେ ମାନେ ସିନା ଭୁଲ୍ କର୍ମା, କୃଷ୍ଣ ଭଗବାନ ଗଲା ଭୁଲ୍ କରସନ୍? ନିଜେ ନିଜେ ସେମାନେ। ସତେ ତ। ବୋଲେ ଆମେ ବୋଲେ ପ୍ୟାର କରି ନାଇଁ ଜାନି କାଁ? ନାଇଁ ଗୋ, ତମେ ଗଲା ଜାନସ ଭାଲ୍। ଇବା ତମେ ନାଇଁ ଜାନି? ମାମୁଁ, ସେମାନେ ବି ଜାନସନ୍ ଗୋ। ପ୍ୟାର ତ କରୁଛନ୍, ମହବ୍ବତ ବି କରୁଛନ୍। ସତେ। ଆର୍ ଆମର୍ ମାନକର୍ ଭାଲା ବୁଦ୍ଧି ନାଇଁ ହେଲା। ଆର୍ ତୁମର୍ କେନ୍ତା ଧରମ୍ କରମ ନାଇଁ ଗୋ, କଳା କାହ୍ନୁ ନୀଲ ମାଧଇ ବା, କଳା କାହ୍ନୁ ନୀଲ ମାଧଇ। ମୁଇଁ ତ କଥାଟେ ପଚାରେ ଦେବ ବୁଝେଇ ଗୋ, କଳା କାହ୍ନୁ ନୀଲ ମାଧଇ ବା, କଳା କାହ୍ନୁ ନୀଲ ମାଧଇ। ନିଜେ କୃଷ୍ଣ ଭଗବାନ ହେଇକି ତାକର ମାଇକେ କାହିଁ ଲାଗି ଭଲ ପାଇଲେ? ଆର୍ ଆମେ ଇ ଲୋକମାନକେ ଆର୍ ଛାଡ଼ବେ? ଆମର ଲୋକମାନ କାଇଁ ଛାଡ଼ବେ କାଁ ଗୋ? ହଁ, ଆମେ ତ ନରକ। ଦିନର ଦୁଇ ପହରେ ବି ଦବଡ଼େଇ ଦବଡ଼େଇ ଭଲ ପାଇବେ ଗୋ। ଇଟା ତମେ ଏନକେ ଶିଖେଇ ଆଇଛ କାଇଁ ଗୋ? ନାଇଁ ଗୋ, ଇ ପ୍ୟାର ନାଇଁ କଲେ ନାଇଁ ଚଲି ପାରନ୍। ସତେ କାଏ? ସତେ। ଆରେ ଇ କଥା ମତେ ବୁଝେଇ କହେଲେ। ସତେ ଯିବ? ହଏ ଗୋ। ଆରେ ଇ କଥା ମତେ ବୁଝେଇ କହେଲେ। ଆର୍ କହୁଛେ ବିପିନ ଶୁନମି ମୁଇଁ ଗୋ, କଳା କାହ୍ନୁ ନୀଳ ମାଧଇ ବା ବେଣୁ ପାଣି ନୀଳ ମାଧଇ। ମୁଇଁ ତ କଥାଟେ ପଚାରେ ଦେବ ବୁଝେଇ ଗୋ, ବାପ ଧନ ନୀଳ ମାଧଇ ବା ସୁନା ଧନ ନୀଳ ମାଧଇ। ମାମୁଁ ଗୋ, ବାବୁ ଘରକୁ ପଚାର ତ, କହେବେ କାଁ ଯେ ଏଇଟା ବୁଝେଇ କରି। ଓ ବାବୁ। ପିଲା, ସେମାନେ ଡରୁଛନ୍ କାଁ କହବାର୍ ଲାଗି? ଯେ ମୁଇଁ ତ ଅଛେ ନାଇଁ। ମାମୁଁ, ଆବେ ମୋର୍ ମାମୁଁକେ ଧରିକିରି ମୁଇଁ ଆଇଛେଁ ଗୋ। ହେନ୍ତା କାଁ ଗୋ? ହଏ। ହଉ, ହଉ। ଯେ ଏଇଟା ଜାନଛୁ ବୋଇଲେ କହିଦେ ପିଲା। ଯେ ଦୂତୀ ଗୋ। ଓ କଲି ଗୋ। ତମେ ଇ କଥା ପଚରାଇଛ? ହଏ। କି ମୁଇଁ ଅଲଗା କାଣା କାଁ ବୋଲୁଥିଲି ଗୋ? ମାମୁଁ, ମତେ ବାବୁ ଘର ବାଉନୁଛନ୍ ଗୋ। କାଁ ବୋଲୁଛନ୍ ଗୋ? ଦେଖବ କେନ୍ତା କଳା ଯେ ମୋର୍। ଦେଖ ତ ଟିକେ କେନ୍ତା କି। ସତେ। କେନ୍ତା କଲା ଯେ ଦେଖୁନ୍ ତ ଟିକେ। ମାମୁଁ, ଧର ହୋ ଭଲରେ। ହାୟ ରେ 18। ଏ, ତମକୁ 18 ହେଲା ଲେଖେ ନାଇଁ ଦିଶବାର୍ କି? କେତେ ଏ ସଖା ମାମୁଁ? ଇ ଦୂତୀ ଘୁର ବତଲା 45.5 ବର୍ଷ ହେଲା ବାଗିର୍ ଦିଶୁଛନ୍। 18 ବୋଲୁଛନ୍ ଦେଖ। ହେଲାନ ଯେ, ହେଲାନ। ଏ ନାଇଁ ଗୋ, 17 ଯାଇଛେ। ସତେ। ଆଏ? 12-13। ମାମୁଁ ଗୋ। ହାୟ ରେ 18। ମହ ମହ ମହକି ଗଲାନ। ସଖା। ଇ ମୋର୍ ସିଲକି ସିଲକି କଲିଆ ବାଲେ। ଏ। ଆର୍ ଭଉଁରୀ ଖେଲେ ଗେଲେ ଗେଲେ। ଆର୍ ଯ ଯ ରେ ଫେରି ଯ ରେ କଲା ଭ୍ରମର। ହେନ୍ତା କାଁ? ହାୟ ରେ 18। ହାୟ ରେ 18। ମହ ମହ ମହକି ଗଲାନ। ଇ ମୋର୍ ସିଲକି ସିଲକି କଲିଆ ବାଲେ ଭଉଁରୀ ଖେଲେ ଗେଲେ ଗେଲେ। ଯ ଯ ରେ ଫିରି ଯ ରେ କଲା ଭ୍ରମର। ଯ ଯ ରେ ଫିରି ଯ ରେ କଲା ଭ୍ରମର। ମାମୁଁ ଗୋ, ବାବୁ ଗୋ, ଆର୍ ନାଇଁ କୁହେନ ଗୋ, ମୋରଟା ଯେତେ କହୁଥିଲେ ସକାଲ ପୁହା ନାଇଁ ସରେ। ହେନ୍ତା କାଁ? ତମେ ମତେ ବୁଝେଇ ଦିଅ ବୁଆ, ମୋର୍ ଛୁଆ ପିଲା କାନ୍ଦୁଥିବେ ଗୋ। ଗଲେ। ହଏ ଗୋ। ବୁଝେଇକି କୁହ ବାବୁ। ବୁଝେଇଦେମି? ହଏ। ଜାଗୋ ଦୂତୀ। ଅ କଲି ଗୋ। ଇ କଥାଟା କହେଲେ ତମେ ସତେ ଯିବ? ସତେ ଗୋ ବାବୁ, ଯିମି। ସତେ? ହଏ। ଠିକ୍ ଅଛେ, କହି ଦଉଛେ ଗୋ ଧନ। ହଏ ଗୋ। କହିଦେମା ନାଇଁ କାଁ ପିଲା? କହିଦେ। ଜାଗୋ ଦୂତୀ। ଅ କଲି ଗୋ। ତୁମର କାନେ କାଇଁ ତେଲ ଦେସ? ଶୁନି ନାଇଁ ପାରିଲି ଗୋ। ତୁମର କାନେ କାଇଁ ତେଲ ଦେସ ଗୋ? ମୁଇଁ ସବୁଟା ଦେସି ଗୋ। ହେନ୍ତା କାଁ? ହଏ। ଜଡ଼ା ତେଲ ଜହ ଦେସ। ହଏ। ସେ ପେଟ୍ରୋଲ ଟିକେ ଦେବ, ଆର୍ ଟିକେ ଭଲ୍ ଶୁଭବା ଗୋ। ସତେ କାଏଁ? ହଏ। ଯେ କହି ଦଉଛେଁ। କହିଦିଅ ଗୋ ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ଦୂତୀ, ଶହେ କଣ୍ଟି କଥା ମାନ ପଚାରୁତୁହି। ଶ୍ରୀ ସତ୍ୟ ଯୁଗେ ମନୁ ଋଷି ଥିଲେ, ସେ କାଳେ ନୀଳସେନୀ କନ୍ୟା ଜନ୍ମିଲେ ଗୋ ବିଷ୍ଣୁଙ୍କ ନିମନ୍ତେ ବୋଲି। ସତେ କାଏଁ? ଆଗୋ ତାହାଙ୍କ ନିମନ୍ତେ ମୁଇଁ ଯୋଗ ଧ୍ୟାନରେ ବସିଲି। ହଏ ଗୋ। ଏ ଦୂତୀ ଗୋ, ତାହାଙ୍କ ନିମନ୍ତେ ମୁଇଁ ଯୋଗ ଧ୍ୟାନରେ ବସିଲି। ହେ କାଲ କାଲ ବହି ଗଲା ସଜନୀ ରେ, କାଲ କାଲ ବହି ଗଲା ଗୋ ସଜନୀ, କାଲ କାଲ ବହି ଗଲା ସଜନୀ ରେ, ଷଢ଼ ସମୟ ଆସିଲା। ଯେ ଦୂତୀ ଗୋ। ଓ କଲି ଗୋ ବାବୁ। ଆଗୋ ତା ଦେଖି ମନୁ ଋଷି ଲୋଭ କଲେ, କି ପ୍ରକାର ଲୋଭିବି ବୋଇଲେ। ହଏ। ମନୁ ଋଷି ମଦନ ଆକୁଳେ, ଆଗୋ କନ୍ୟାର ପାଶେ ପ୍ରବେଶ ହୋଇଲେ, ବୋଇଲେ ବାଳି ସଖୀ ପାଛେ ବସି। ମାନେ କାଁ ବୋଇଲେ ଜାନିଛ? କାଣା ଗୋ ବାବୁ? ହେ ଯବନ ଦାନ ମାଗିଲେ ଗୋ ସଜନୀ, ଯବନ ଦାନ ମାଗିଲେ ସଜନୀ ରେ, ଯବନ ଦାନ ମାଗିଲେ ଗୋ ସଜନୀ, ଏ ବାକ୍ୟ କନ୍ୟା ଶୁଣିଲେ। ସେ ଦୂତୀ ଗୋ। ଓ କଲି ଗୋ। ନୀଲସେନୀକେ ଯେତେବେଲେ ହେଟା ଦାନ ମାଗଲେ, ହଏ ଗୋ। ସେନେ କାଁ ବୋଲୁଥିଲେ ଜାନିଛ? କାଣା ଗୋ ବାବୁ? ଆଗୋ ଏ ବଚନ ନ କୁହ ମନୁ ଋଷି, ବୋଲିନ କନ୍ୟା ମନେ ଉପେକ୍ଷି। ହଏ, ହଏ। ଆଗୋ ବଳାତ୍କାର ରମ୍ଭିବାକୁ ଋଷି ବିଚାରନ୍ତି ଋଷିଙ୍କର ମନେ। ହେ ଜାଣିଦେବେ ନାରାୟଣ ଗୋ ସଜନୀ, ଜାଣିଦେବେ ନାରାୟଣ ସଜନୀ ରେ, ଜାଣିଦେବେ ନାରାୟଣ ଗୋ ସଜନୀ, ମୁଇଁ ଗଙ୍ଗା ତୀରେ ତତ୍କ୍ଷଣା। ଦୂତୀ ଗୋ। ଓ କଲି ଗୋ। ଆଗୋ ତା ଦେଖି ଋଷି ଲଜ୍ଜିତ ହେଲେ, ମଥା ତଳ କରି ଉଭା ହୋଇଲେ। ହଏ। ନାରାୟଣ ବୋଲେ ହେ ମନୁ ଋଷି, ଆଗୋ କେଉଁ କାରଣରୁ ପ୍ରବେଶିଲ ଆସି ଗୋ ନୀଲସେନୀ ଲୋଭ କଲ। ସତେ କାଏଁ? ସତେ। ଆଗୋ ତାହାଙ୍କ ବୃତ୍ତାନ୍ତ ଆମେ କହୁଅଛି ଶୁଣ। ହଏ ଗୋ। ଆଗୋ ଦୂତୀ, ତାହାଙ୍କ ବୃତ୍ତାନ୍ତ ଗୋ ଆମେ କହୁଅଛି ଶୁଣ। ହେ ଦ୍ୱାପରେ ଗୋପେ ଜନ୍ମିବ ମନୁ ଋଷି, ଦ୍ୱାପରେ ଗୋପେ ଜନ୍ମିବ ମନୁ ଋଷି, ନପୁଂସକ ସେ ହୋଇବ। ମାମୁଁ, କେନେ ଶୋଇ ପଡ଼ିଥିଲୁ କାଏଁ ରେ? ଉଠି କରି ଆଇଲୁ। ଏ ମା, କାଁ କରବୁ, ଟିକେ ବେଶୀ ଚଢ଼ି ଯାଇଥିଲା କିନି। ସତେ କାଏଁ? ହଁ, ଖସି ଗଲା କି ଧୀରେ ଧୀରେ ଗଡ଼ି। ଯେ ଦୂତୀ ଗୋ। ଓ କଲି ଗୋ। ଫେନ୍ କାଁ ହେଇଛି ଜାନିଛ? କାଣା ଗୋ ବାବୁ? ଆଗୋ ରାଧା ସଙ୍ଗେ ତୁମେ ବିବାହ ହେବ, ଅନ୍ୟ ବ୍ୟଞ୍ଜନ ସବୁ ଭୁଞ୍ଜିବ ଗୋ। ତା ସଙ୍ଗେ ଶୃଙ୍ଗାର ନାହିଁ। ଆଗୋ ଦୂତୀ। ହଏ ଗୋ ବାବୁ। ବୁଝୁଛ? ଶୁନୁଛେଁ ଗୋ, ବୁଝୁଛେଁ। ଶୃଙ୍ଗାର ବୋଇଲେ କାଏଁ ନା କୁହ ତ? କାଣା ଗୋ ବାବୁ, ମତେ ଆର୍ ଥରେ କହିଲେ ମୁଇଁ ବୁଝସି। ରାସଲୀଳା। ସତେ କାଏଁ? ହଏ। ଲୀଳା ରାସ ବୋଲ, ହେଟା କାଟା ନାଇଁ ଗୋ। ହଏ। ତମେ ଡବଲ ବାଲା କେଁ? ଆଗୋ ରାଧା ସଙ୍ଗେ ତୁମେ ବିବାହ ହେବ, ଅନ୍ୟ ବ୍ୟଞ୍ଜନ ସବୁ ଭୁଞ୍ଜିବ ଗୋ। ହେ ମାଇ, ତା ସଙ୍ଗେ ଶୃଙ୍ଗାର ନାହିଁ। ଆଗୋ କିଚିତ୍ର ମାତ୍ରକେ ପ୍ରତିଶୋଧ କରି। ସେ କାଲେ ମଥୁରାପୁରେ ଗୋ ସଜନୀ, ସେ କାଲେ ମଥୁରାପୁରେ ସଜନୀ ରେ, ସେ କାଲେ ମଥୁରାପୁରେ ଗୋ ସଜନୀ, ମୁଇଁ ଜନ୍ମ ହେମି ନନ୍ଦ ଘରେ। ଏ ମା, କିଛି ନାଇଁ ହୁଏ। ଭାଙ୍ଗି ଯିବାରେ ଗାଡ଼ୁଆ। ରିଏଲିଟା ଇଟା। ସତେ କାଏଁ? ଔଷଧ ବାଲା ନୁହେଁ ସେ। ଦୂତୀ ଗୋ। ଓ କଲି ଗୋ। ଫେର୍ କାଁ ହେଲା ଜାନିଛ? କାଣା ଗୋ ବାବୁ? ଆଗୋ ତୁମର ଆମର ହେବ ପିରତି, ଏହା କହି ଅନ୍ତର୍ଧ୍ୟାନ ଶ୍ରୀପତି। ତାହା ତାହା ଜାଣି ନୀଳସେନ ଗଲା ଆଗୋ ଗଙ୍ଗା କୂଳ ଯାଇ ଝାସ ଦେଲା, ବୃଷଭାନୁ କନ୍ୟା ଦୁହିତା ହେଲା ଗୋ, ଇ ରାଧିକା ନାମ ସଂସାରେ। ସତେ କାଏଁ ଗାଡ଼ୁଆ ଭାଗବାରେ? ଆଗୋ ଯାହା ପଚାରିଲୁ ବୁଝେଇ କହିଲି। ହଏ ଗୋ। ଦୂତୀ ଗୋ ଯାହା ପଚାରିଲ ବୁଝେଇ କହିଲି। ଆଗୋ ଦୂତୀ। ଓ କଲି ଗୋ। ଟିକେ ତମର ସୁଟି ଧର। ହଏ ଗୋ। ଆଗୋ ଯାହା ପଚାରିଲ ବୁଝେଇ କହେ। କେନେ ଅଛେ ପ୍ରମାଣ ଜାନିଛ? କେନେ ଗୋ ବାବୁ? ହେ ପ୍ରମାଣ ଗୋପାଳ କାଲେ ଗୋ ସଜନୀ, ପ୍ରମାଣ ଗୋପାଳ କାଲେ ସଜନୀ ରେ, ପ୍ରମାଣ ଗୋପାଳ କାଲେ ରେ ସଜନୀ, ଅଧମ ବିହାରୀ ବୋଲେ।